ଟେକି ଦଉଛେଁ, ଆସ ଦେଖି ଆସ ବଏଲେ କେନ୍ତା ପାଏବା ଲୋ, ମୋ ଠାନୁ ବେଶୀ ଭଲ୍ ପାଏବା ଲୋ, ଯିଏ ବିହା ହେବା ତତେ, ଧୀରେ ଧୀରେ କରି ଭୁଲି ଯିବୁ ରାନୀ, ସୋର୍ ନାଇଁ ପଡ଼େ ମତେ। ଭିଡିଓ ଚାଲୁ କରିଦେଲ ନ କାଁ ଗା? ହଏ, ସୁନ୍ଦର ଗାନା ଗାଉଛୁ, ବଢ଼େ କଣ୍ଠଶିଳ୍ପୀ ବାଗିର୍ ଲାଗୁଛେ ତ। ହଏ, ଯେତେ ସୁନ୍ଦର ଭିଡିଓ ବନାଲେ କେନ୍ତା ଭାଇରାଲ ନି ହେବା ଗା? ହେଁ? କେନ୍ତା ଭାଇରାଲ ନି ହେବା ବୋଲୁଛେଁ ମୁଇଁ। ଯେତେ ସୁନ୍ଦର ବନ, ଯେତେ ସଫା ବନ, କେନ୍ତା କରି ଭାଇରାଲ ନି ହେବାର୍ ଗା? ଇ ଶାଢ଼ୀ, ସାୟା, ବ୍ଲାଉଜ ସବୁ ଖୁଲିଦେମି କାଏଁ? ଖୁଲିଦେମି କାଏଁ? ଇ ଶାଢ଼ୀ, ସାୟା, ବ୍ଲାଉଜ ସବୁ ଖୁଲି କରି ଗଦେଇ ଦେମି କାଏଁ? ତେଭେ ଭାଇରାଲ ହେବା। ତୁମେ ଖାଲି କହ, ତୁମେ ଖାଲି କହ, ସବୁ ଶାଢ଼ୀ ସାୟା ଖୁଲି କରି ଗଦେଇ ଦେମି, ତେଭେ ଭାଇରାଲ ହେବା। ସଫା ଭିଡିଓ ମାନେ ତ ନି ଦେଖବାର୍, ଭାଇରାଲ ନି ହେବାର୍। ଆର୍ ଏନ୍ତାଟା ଖୁଲି ଦେମି ଯେ ଭାଇରାଲ ହେବା। ତୁମେ ଖାଲି ତୁମର୍ ମୁହେଁ କହ, ମୁଇଁ ସବୁ ଖୁଲି ଦେମି ଶାଢ଼ୀ ସାୟା। ଆରୁ ହେନ୍ତା ନିସି, ତୋର୍ ଟ୍ୟାଲେଣ୍ଟ ଭେଲ୍ ନି ଥିବା, ତୋର୍ ବୁଦ୍ଧି ଭେଲ୍ ନି ଥିବା, ହେଥିର୍ ଲାଗି ଭିଡିଓ ଭାଇରାଲ ନି ହେବାର୍। ଟ୍ୟାଲେଣ୍ଟ ଦରକାର୍ କହେସନ୍ କାଞ୍ଜି, ହେଥିର୍ ଲାଗି ଭାଇରାଲ ନି ହଉଥିବା ଭେଲ୍। ସବୁ ଶାଢ଼ୀ ସାୟା ବ୍ଲାଉଜ ଖୁଲି ଦେମି, ପ୍ଲେନ୍ ଭିଡିଓ ତ ଭାଇରାଲ ନି ହେବାର୍। ଦେଖ, ତୁମେ ଖାଲି କହ, ପଦେ ଖାଲି କହିଦିଅ। ହେଲା? ମୁଇଁ କହିଦେଲେ ତୁଇ ଖୁଲିଦେବୁ? ଖୁଲି କରି ଗଦେଇ ଦେମି, ତେଭେ ତ ଭାଇରାଲ ହେବା। ନାହେଲେ ତ ହେନ୍ତାଟା ନି ହେବାର୍ ସଫାଟା ମାନେ। କାଁ କରମି କହ? ଆର୍ କମେଣ୍ଟରେ କେନ୍ତା କହେସନ୍ ଜାନିଛୁ କି ନି? ହଁ। ହଁ, କେନ୍ତା କହେଲୁ? କାଣା କହେସନ୍ କହ ବୋଲୁଛେଁ। କମେଣ୍ଟରେ କେନ୍ତା କହେସନ୍ ଯେ ନି ଜାନବାର୍, ହୁଡ଼ା କୁଦା କରସନ୍ ଯେ। ହେଟା ମାନେ ବିଲକୁଲ ଖରାପ କାମ କରୁଛନ୍। ଯେନ୍ ମାନେ ଖରାପ କମେଣ୍ଟ କରୁଛ, ସେମାନେ ବିଲକୁଲ ସୁଧରି ଯ। ତମେ ତ ପ୍ଲେନ୍ ଭିଡିଓ ମାନେ ଦେଖି ନି ପାରବାର୍, ତୁମର ତ ଦମ୍ ନି ନ। ଆର୍ ହେନ୍ତା ଭିଡିଓ ମାନକେ ଦେଖୁଛ, ଆମର୍ କାଏଁ ଦୋଷ କହ ତ? ଯେ ତାର୍ ମେହେଜି ମୋର୍ ଘଏତାକେ ଦୋଷ ଦେସ ଯେ, ମୁଇଁ ଯଦି ଫିଟିଂ ନି ହେତି, ସେଟିଂ ନି ହେତି, ମୁଇଁ ରାଜି ନି ହେତି ବେଲେ ମୋର୍ ଘଏତା ବନେଇ ପାରତେ କେଁ? ହେଁ? ମୋର୍ ଘଏତାର୍ ଅଁଟା ନି ଚଲବାର୍, ଭଲ୍ ନି ଲାଗବାର୍, ନାହେଲେ ତାହାକୁ ହେଲେ ଭଲ୍ ଲାଗତା? ହେଁ? ତୁମେ ମାନେ ତ ହେନ୍ତା ହେନ୍ତା ଭିଡିଓ ମାନକେ ପସନ୍ଦ କରୁଛ, ହେନ୍ତା ଭିଡିଓ ମାନକେ ଦେଖୁଛ, ହେଥିର୍ ଲାଗି ଶାଢ଼ୀ ସାୟା ବ୍ଲାଉଜ ଖୁଲି ଦେମି କେଁ ବୋଲୁଛେଁ। ହେଟା ଭାଇରାଲ ହେବା, ଆର୍ ସଫାଟା ମାନେ ତ ନି ହୁଏ। ହେତା। ହେତା। ହେନ୍ତା ଏ କେଁ ଗା କହ ତ, ତମର୍ ମୁହେଁ ଖାଲି ପଦେ କହ, ସବୁ ଶାଢ଼ୀ ସାୟା ବ୍ଲାଉଜ ଗଦେଇ ଦେମି। ମୁଇଁ କହିଦେଲେ ଗଦେଇ ଦେବୁ? ଗଦେଇ ଦେମି, ଆଉ କାଁ କରମି ଭାଇ? ହେନ୍ତା ମୋର୍ ରିସ୍ମି ଲାଗି ଯାଉଛେ, ଜାନଲ କି ନି? ହସି ବି ତ ନି ଜାନବାର୍ ଜି। ହସି ଜାନବାର୍ କଥା ନି ସେ ହୋ। କାଣା ଏ? ପ୍ଲେନ୍ ଭିଡିଓ ମାନକେ ତ ସପୋର୍ଟ ନି କେତେ ଆଏବାର୍। ଥର କହେବୁ ହେନ୍ତା? 10 ଥର ବି କହେମି, କାଁ କରବ? ଯାହାର ଟ୍ୟାଲେଣ୍ଟ କଥା କହୁଛ ଯେ, ଯାହାର ଟ୍ୟାଲେଣ୍ଟ ଅଛେ ଯେ ସେଟା ଦେଖୁଛ ନା, ମୋର୍ ଟ୍ୟାଲେଣ୍ଟ ନି ନ ଯେ ନି ଦେଖବାର୍। ଟ୍ୟାଲେଣ୍ଟ ବଏଲେ ହିନ୍ଦୀରେ, ମୁଇଁ ଇଂଲିଶରେ ନି ଜାନେ। ବୁଦ୍ଧି ବୋଲସନ୍ ଯାହା ଆମର୍ ଓଡ଼ିଆରେ। ଯେ ବୁଦ୍ଧି ବୁଦ୍ଧା ମୋର୍ ନି ନ। ତୋର ଓଡ଼ିଆ କି ସମ୍ବଲପୁରୀ ଏ? ସମ୍ବଲପୁରୀ ବୋଲୁଛେ, ବୁଦ୍ଧି ବଏଲେ। ଓଡ଼ିଆ ବୋଲଛୁ, ଓଡ଼ିଆ ବୋଲଛୁ। ହେଟା ତ ସମ୍ବଲପୁରୀ ବୋଲସନ୍ ବୋ। ମୁଇଁ ହେଲେ ଜାନିଛେ କାଁ କେନ୍ ଭାଷା ଏ ଯେ। ତୁଇ ନି ଜାନି? ନି ଜାନବା। ହେଥିର୍ ଲାଗି ତୋର ଟ୍ୟାଲେଣ୍ଟ ନି ନ। ଆମେ ଯେନ୍ ଇ ଭାଷା କହେସୁଁ, ଆମର୍ ଇଟା ସମ୍ବଲପୁରୀ ଭାଷା ଏ। ଆଉ ସେ ଯେନ୍, ଆଉ ତୁ କଣ କରୁଛୁ, ତୁ ଖାଇଲୁନ କି ନି ବଏଲେ ଇଟା ଓଡ଼ିଆ ଭାଷା ଏ। ଆଉ ତୁଇ ଖାଇଲୁନ କି ନି, କାଣା କରୁଛୁ ବଏଲେ ଇଟା ସମ୍ବଲପୁରୀ ଏ। ହେତ୍କି ବି ତୁଇ ନି ଜାନି। ଇଟା ମୁଇଁ ସମ୍ବଲପୁରୀ ନନି ଏ, ସମ୍ବଲପୁରୀ ନନି ଏ ଯେ ମୁଇଁ ବି ସମ୍ବଲପୁରୀ ଟିକେ ଟିକେ ଜାନସି। ଜହ କିଛି ନି ଆସେ। ହେ କଥା ନି କହବାର୍। ହଁ। କେନ୍ଟା ଓଡ଼ିଆ ଆର୍ କେନ୍ଟା ସମ୍ବଲପୁରୀ ଯେ ତୁଇ ନି ଜାନେ ବୋଲଛୁ, ତୋର ମୁହଁ କାନ୍କେ କେନ୍ତା କରୁଛୁ ଯେ? ହାଦେ, ହାଦେ ଦେଖ, ହାଦେ ଦେଖ, ହାଦେ ଦେଖ। ମୁଇଁ ନି ଜାନେ କିଛି ହେଲା। ହାଦେ ଦେଖ, ହାଦେ ଦେଖ, ହାଦେ ଦେଖ। ଇହାଦେ ଏନ୍ତା ପ୍ଲେନ୍ ଭିଡିଓ ମାନକେ ସପୋର୍ଟ ନି ଆଏବାର୍ କି ନି ଦେଖବାର୍। ତୁଇ ନି ଜାନୁ ବୋଲେ କେନ୍ତା କରି ତୋତେ ଲୋକ୍ ସପୋର୍ଟ କରବେ? ତୁଇ ତ କିଛି ନି ଜାନୁ, ତୋତେ କେନ୍ତା କରି ଲୋକ୍ ସପୋର୍ଟ କରବେ? ମୁଇଁ କେନ୍ତା କରି କିଛି ନି ଜାନେ? ତୁଇ ତ କହୁଛୁ ମୁଇଁ କିଛି ନି ଜାନେ ହେଲା କରୁଛୁ ଯେ। ହାଦେ, ହାଦେ ଦେଖ, ହାଦେ ଦେଖ, ହାଦେ ଦେଖ, ହାଦେ ଦେଖ। ବୋଲେ ତୋତେ କିଏ ସପୋର୍ଟ କରବା? କିଏ ସପୋର୍ଟ କରବା? କିଏ ସପୋର୍ଟ? ଆରୁ ସେ ହଁ। ତୋର ବୁଦ୍ଧି ନି ନ କହୁଛେଁ କାଞ୍ଜି, ବୁଦ୍ଧି ନି ଥିଲେ କିଏ ସପୋର୍ଟ ନି କରନ୍। ତୋର ଭେଲ୍ ଟ୍ୟାଲେଣ୍ଟ ନି ନ କହୁଥିବେ ଲୋକ୍। ତୋର ଟ୍ୟାଲେଣ୍ଟ ନି ନ। ହଁ, ହଁ, ମୋର୍ ବୁଦ୍ଧି ନି ନ। ହଁ। ମୁଇଁ କୁନ୍ଦି ବେଡ଼ି ଏ। ହଁ। ଯେ ମତେ ସପୋର୍ଟ ନି ଆଏବାର୍। ହଁ। ଯେ କପଡ଼ା ଲତା ଖୁଲି ଦେମି ବେଲେ ସପୋର୍ଟ ଆଏବା। ହଁ। ହଏ ହଉ, ତୁମେ କହୁଛ କଥା ବୋଲି କଥା କହୁଛ ମତେ। ହଁ। ତୁମେ କହୁଛ ଯେ ମୁଇଁ କଥା କେନ୍ତା ସେ କହି ପାରୁଛେଁ? କୁନ୍ଦି ବେଡ଼ି ଏ, ମୁଇଁ କିଛି ନି ଜାନବାର୍, ହେଥିର୍ ଲାଗି ସପୋର୍ଟ ନି ଆଏବାର୍। ତୁମେ କହୁଛ ଯେ। ଭେଲ୍ କାଁ କହୁଛେଁ ମୁଇଁ? ତମକୁ ଲେଜ୍ ଲୁଜା ହେଲେ ଲାଗତା। ଆଉ ଅଲଗା ଲୋକର୍ ମାନକର୍ ଟ୍ୟାଲେଣ୍ଟ ଅଛେ ଯେ ହେଟା ସପୋର୍ଟ କରୁଛନ୍। ଆର୍ ମୁଇଁ କଥା କହି ନି ଜାନବାର୍ ଯେ ସପୋର୍ଟ ନି ଆଏବାର୍। କପଡ଼ା ଲତା ଖୁଲିଦେମି, ତେବେ ସପୋର୍ଟ ହେବା। ଆର୍ ପ୍ଲେନ୍ ଭିଡିଓ ମାନକେ ଦେଖଲେ କାଁ ହେତା? ଏରୋପ୍ଲେନ୍। ପ୍ଲେନ୍ ଭିଡିଓ ମାନକେ। ପ୍ଲେନ୍ ବେଲେ କାଣା ସେଟା? ସଫା ଭିଡିଓ। ଯେ ହେନ୍ତା ନି କହେ ତୁ। ସଫା ଭିଡିଓ, ବ୍ଲଗିଂ ହେଲା, ଘର ଦ୍ୱାର ହେଲା, ଆମର୍ ମାହେଜି ଏ, କୁଟୁମେ, ଘରେ ଦ୍ୱାରେ, କୁଡ଼ିଆ, ଏନ୍ତା ସେନ୍ତା ବଏଲେ, ହେନ୍ତା କେନ୍ତା ସପୋର୍ଟ ନି ଆଏବାର୍? ଏଇଟା ମୁଇଁ ସାୟା ଟେକି ଦଉଛେଁ, ଆସ ଦେଖି ଆସ ବଏଲେ କେନ୍ତା ସପୋର୍ଟ ଆସି ଯାଉଛେ। ଏଇଟା ମୁଇଁ କେନ୍ତା କଥା କହି ଜାନୁଛେଁ। ହେ ହୋ, ତମେ ମୋର୍ ସାଙ୍ଗେ ଲାଗସ ନ ଯେ। ପାଏନ୍ ବର୍ଷିବାର ଗରଜୁଛେ ବେ, କେନ୍ତା ହେବା ଜି? ଯେ ମୋର୍ ସାଙ୍ଗେ ତୁମେ କେନ୍ତା ଲାଗସ? ତମକୁ ଲେଜ୍ ଲୁଜା ଲାଗ୍ସି କି ନି? ହେଁ? ମତେ ତୁଇ କାଁ ରିସ୍ମି ହଉଛୁ? ମୁଇଁ କଥାବାର୍ତ୍ତା କହି ନି ଜାନବାର୍ ଯେ ମତେ ସପୋର୍ଟ ନି ଆଏବାର୍। କେଁ କରି ସପୋର୍ଟ ନି ଆସୁଛେ କହ ତ? ଯେ ତୁଇ କାହାର ସାଙ୍ଗେ ରିସ୍ମି ହେବୁ କେଁ? ମୋର୍ ସାଙ୍ଗେ? ତୁମର୍ ସାଙ୍ଗେ ତ ହଉଛେଁ। ହଁ। କେଁ କରି ସପୋର୍ଟ ନି ଆଏବାର୍? ମୁଇଁ କେଁ କୁନ୍ଦି ବେଡ଼ି ଏ? ଯେ ସପୋର୍ଟ ନି ଆଏଲେ କାହାର ସାଙ୍ଗେ ଉଚକି ହେବୁ ଭେଲ୍? ଆମେ ଆମର୍ ଘିଚା ତନା ହେମୁ। ଆମର୍ ଆମର୍ ତ ହଉଛୁଁ। ହଁ, ଆମେ କାହାକେ କହବାର୍ ନି ନ। ତୁମେ ତ କହୁଛ। ହଁ, ତୋର୍ ବୁଦ୍ଧି ନି ନ, ଟ୍ୟାଲେଣ୍ଟ ନି ନ, ହେଥିର୍ ଲାଗି ସପୋର୍ଟ ନି ଆଏବାର୍, କାଣା ନି ଆଏବାର୍ ବୋଲୁଛ। ନି କହେତି କେଁ, ତୁଇ ହେନ୍ତା କରୁଛୁ ଯେ, ହେଥିର୍ ଲାଗି କହୁଛେଁ। ଯେତେବେଲେ ଦେଖ ତ ସେ ନର୍ଭସ୍ ଭଲିଆ, ସେ ମୂର୍ଖ ଗାଉଁଲିଆନ୍ ଭଲିଆ, ସେ କାଣା ମାନେ ଆଦିମ ମଣିଷ ଭଲିଆ କରୁଥିସୁ। ତମକୁ ମତେ ଏତେ ରିସ୍ମି ଲାଗ୍ସି ଯେ ନି କହନ। ରିସ୍ମି ଲାଗ୍ସି, କାଣାଟା କରବୁ ତୁଇ? କାଣାଟା କରବୁ ତୁଇ? ମୁଇଁ କଥା କହି ନି ଜାନୁଛେଁ ହୋ। ଆଉ ଇହାଦେ କେନ୍ତା ହେଲା? ଇହାଦେ କେନ୍ତା? ଆଉ ଟିକେ ମୁଡ୍ ଟିକେ ଗରମ ହଉ, ଦେଖମା ତୋର୍ କେତେ ବୁଦ୍ଧି ଅଛି। ସପୋର୍ଟ ନି ଆଏବାର୍। ଏ, ଆମକୁ ସଫା ଭିଡିଓ ମାନକେ ଦେଖଲେ କାଁ ହେତା? ନାଇଁ, ଯିଏ ଦେଖୁ ନି ଦେଖୁ, ଆମେ କାହାକେ କହି ନି ପାରୁ। ଆମେ ତମକୁ କହୁଛେଁ ମୁଇଁ। ହଁ, ଆମେ ତୁଇ ତୋର୍ ବୁଦ୍ଧି ନି ନ ବୋଲୁଛ ଯେ। ଯିଏ ଯେତ୍କି ଲୋକ୍ ସପୋର୍ଟ କରୁଛନ୍, ହେଟା ଖୁସି ଆମର୍ ଲାଗି। ସାୟା ବ୍ଲାଉଜ ସବୁ ଟେକି ଦେମି, ବେଲେ ସପୋର୍ଟ ଆଏବା, ଜାନଲ? ହେନ୍ତା ଥି ନି ଆସେ ସପୋର୍ଟ। ହେନ୍ତା? ହଏ, ଇହାଦେ ଦେଖ, ବନେ କରି ଦେଖାବ। ବେଲେ ମୁଇଁ କହେମି କେଁ? ଏ ରହ, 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 ହେନ୍ତା ନି ହ, ରହ। ରହ, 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 ନି, ନି ଟେକ୍, ନି ଟେକ୍। ଆମର୍ କାଁ ପଲା ହେତେ କର୍ମୁ, ଯାହା ତ କରୁଛୁଁ, କରୁଛୁଁ। ଶାଢ଼ୀ, ସାୟା, ବ୍ଲାଉଜ ସବୁ ଟେକି ଦେମି। ହଁ ଆଜ୍ଞା, ଠିକ୍ ଅଛନ୍ ଆଜ୍ଞା, ଆପଣକେ କିଛି ନି କହେବାର୍। ତୁମେ ଖାଲି ଟିକେ କହ। ହଁ। ପଦେ ଖାଲି କହ। ହଁ। ମୁଇଁ ଶାଢ଼ୀ, ସାୟା, ବ୍ଲାଉଜ ଖୁଲି ଦେମି ଆଉ ଗଦେଇ ଦେମି, ଜାନଲ? ପଦେ ଖାଲି କହ, ନାଇଁ ହେଲେ ଖୁଲି ଦେମି ଇହାଦେ। ମୁଇଁ ପଦେ କହିଦେଲେ ଖୁଲିଦେବୁ? ହଁ, ଖୁଲି କରି ଗଦେଇ ଦେମି। ଖାଲି ମୋର୍ ଅନୁମତି ଚାହୁଁଛୁ? ହଏ। ଆଚ୍ଛା। ତୁମେ ନିଜେ କହୁଛ, ତମକୁ ନି କହେମି ଯେ କାହାକେ କହେମି? ମୁଇଁ ନିଜେ କହୁଛେଁ ଖୁଲି ଦେ ବୋଲିକରି। ତମେ ନିଜେ ନି କହୁଛ କାଏଁ? ତୋର୍ ବୁଦ୍ଧି ନି ନ, ଏନ୍ତା ନି ନ, ସେନ୍ତା ନି ନ ବୋଲୁଛ ଯେ। ବୁଦ୍ଧି ନି ନ ସେନେ, ମୁଇଁ ବୁଦ୍ଧି ନି ନ ବୋଲିକରି ସେନେ କହେଲି ତୋତେ। ହେଟା ତ ରିସ୍ମି ଲାଗୁଛେ ମତେ। ଯେ ପଦେ କହ, ମୁଇଁ ସବୁ ଶାଢ଼ୀ ସାୟା ଖୁଲି ଦେମି। ମୁଇଁ ତୋତେ ଖୁଲି ଦେ କହେଲି ଭେ? ତୁମର ଅନୁମତି ଖାଲି ଟିକେ ହଉ। ଶାଢ଼ୀ ସାୟା ବ୍ଲାଉଜ ଖୁଲି ଦେମି, ମୁଇଁ କୁନ୍ଦି ବେଡ଼ି ଏ ଭେଲ୍, ମୋର୍ ବୁଦ୍ଧି ନି ନ। କେତେ ଥର ଶାଢ଼ୀ ବ୍ଲାଉଜ ଖୁଲବୁ? ସବୁ ଥର ଖୁଲି ଦେମି, ତମେ କହେବ ବେଲେ। ହେଁ? ତମେ କହେବ ଖାଲି ଟିକେ ଅନୁମତି, ଖୁଲି ଦେ ବୋଲି କହେବ ବନି, ସବୁ ମୁଇଁ ଖୁଲି କରି ଗଦେଇ ଦେମି। ଭିଡିଓ ଭାଇରାଲ ହେବାର୍ ଲାଗି? ହଏ। ଜାଣା ବି ହଉ। ଜାଣା ବି ହଉ। ହେତେ ଦମ୍ ଅଛି? ହଁ। ବେଲେ ଚାଲ୍ ଖୁଲ୍ ତ, ଖୁଲ୍, ଖୁଲ୍। ଏ ରହ, ରହ। ଦେଖ, ଦେଖ। ରହ, ରହ, ରହ। ଦେଖ। ରହ, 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 ରହ। ଦେଖ। ରହ, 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 ରହ। ତତେ ପାରି ନି ହୁଏ, ରହ। ତତେ ପାରି ନି ହୁଏ। ରହ, ରହ, ନି କହ। ହେଁ? ଦେଖ। ନି କହ, ନି କହ ଫେର୍ ବଏଲା, ନି କହ ଫେର୍ ବଏଲା। ଦେଖ, ଭଲ୍ ସେ, ପଛେ ନି କହେବ କିଛି। ହେଁ? ଦେଖ, ଭଲ୍ ସେ ଦେଖ। ମୁଇଁ କାଣା ନି କହେଁ? ବେଲେ କ୍ୟାମେରା ଭଲ୍ ସେ ଦେଖାବ। ହଁ ଯେ, ମୁଇଁ କାଣା କହେମି? ମୁଇଁ ଥୋରେ ଜବରଦସ୍ତି କରୁଛେଁ ଭାଇ। ପଦେ ଖାଲି କହ ବଏଲି ଯେ। ହଁ, ହଁ, ଚାଲ୍ ଖୁଲ୍। ଦିଲ୍ ସେ, ପ୍ୟାର୍ ସେ, ଭଲ୍ ସେ, ପଦେ ଖାଲି କହ। ସବୁ ଶାଢ଼ୀ, ସାୟା, ବ୍ଲାଉଜ ଖୁଲି କରି ଗଦେଇ ଦେରେ କହେବ କି ନି? ହଁ। ହେତ୍କି ତୁମର କହେବାର୍ ବେଲ୍ ନି ଆର୍ ମୋର୍ ଗଦାବାର୍ ବେଲ୍ ଟେମ୍ ନି। ବେଲ୍ ଟେମ୍ ନି? ହଏ। ଚାଲ୍ ଖୁଲ୍, ଦେଖା ଯୋ, ଦେଖମା। ଦେଖ, ଭିଡିଓ ସେ ବନେ ରହୋ। ବନିଛେ। ହଁ, ଦେଖ। ଲେ ଆମେ ବି ରହ, କ୍ୟାମେରା ନି ଦେଖୁଁ। ଏ ରହ, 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 ରହ। ମୁଇଁ ଉଠୁଛେଁ, ଦେଖ। ବସ୍, ବସ୍, ବସ୍। ବସ୍, ନି, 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 ହେନ୍ତା ବୁଦ୍ଧି ନି କର୍, ବସ୍। ବସ୍, ବସ୍, ଆମେ ମତଲବ୍ ନି ନ। ଆସ, ଆସ, ଆସ ମୋର୍ ଧନ, ଆସ, ଆସ। କ୍ୟାମେରା ଦେଖେଇ ଦେଖେଇ ଥକି ଯାଇଥିବାନ ତୁମର୍ ହାତ। ଆସ ଗୋ ମୋର୍ ରଜା ଧନ। ଭିଡିଓ ଲାଗି କହିଦେନି ପଦେ, ଆସ, ଆସ ମୋର୍ ଧନ, ଆସ, ଆସ, ଆସ ମୋର୍ ରଜା, ବସ, ବସ, ବସ। କ୍ୟାମେରା ଦେଖେଇ ଦେଖେଇ ମୋର୍ ରଜା ଥକି ଯାଇଥିବେନ, ହାଁଚିଉଥିବା ବୋଲଛେ। ଭିଡିଓ ଲାଗି କହିଦେନି ହୋ ପଦେ, ଦୁଃଖ ମନା ନି ହେବ ମୋର୍ ରଜା ସୁନ୍ଦରା ଧଙ୍ଗରା। ତୁମେ କହିଦିଅନ ଇହାଦେ, ମୁଇଁ ଟିକେ ଥାକ୍ସି। ଥାଉ। ଜୁହାର ଦର୍ଶକ ବନ୍ଧୁ। ଜୁହାର। ଆପଣମାନେ କେନ୍ତା ଅଛନ୍? କେନ୍ତା ଅଛନ୍ ଯେ? ଆମର୍ ଇଆଡ଼େ ପାଏନ୍ ବର୍ଷା ଷ୍ଟାର୍ଟ ହେଇଗଲାନ। ହଏ। ଆଉ ଆଜିର୍ ଭିଡିଓଟା, ଇ ଭିଡିଓକେ କାଏଲ୍ ଦେଖାମୁ ନ। ହଁ। କାଏଲ୍ ବେଲେ ଏଟା ଯେନ୍ଟା ଦେଖବେ ନ। ହଏ। କାଣା କହୁଥିଲୁ କି ଇହାଦେ ମତେ? ହେଁ? ମୁଇଁ ହେତେଲେ ଏନ୍ତା କହିଥିତି। ହଁ। ଆସ ମୋର୍ ଧନ, ଆସ, ଆସ, ଆସ ଧନ। ତମକେ କହିଦେଲି ତ କହିଦେଲି ମୋର୍ ଧନ। ତମେ ହିଁ ମୋର୍ ସବୁ, ତମେ ହିଁ ମୋର୍ ହର୍ତ୍ତା କର୍ତ୍ତା, ତମେ ହିଁ ମୋର୍ ଘଏତା, ତମେ ହିଁ ମୋର୍ ଭାଗ୍ୟର ବିଧାତା, ମୋର୍ ଘଏତା କହିଥିତି, ଆର୍ ଢୁକଲେ ମୁଡ଼ିଆ ଗୁଟେ ମାରି ଦେଇଥିତି। ଢୁକୁଲେ? ହଁ। ମୁଇଁ ବି ହେନ୍ତା ଢୁକୁଲେ ମାରୁଛେଁ ମୁଡ଼ିଆ ହୋ, ମୋର୍ ତୋର୍ ତ ମୁହୁଁ ନି ଫୁଟବାର୍ ପହେଲା। ମୋର୍ ଆଜ୍ଞା, ଦୋଷା ଦୋଷ କ୍ଷମା କରବ। ତୁମେ ହର୍ତ୍ତା ଆର୍ ତୁମେ କର୍ତ୍ତା, କର୍ତ୍ତା। ଯେ ଚାହନି କାଁ କରି ହଉଛୁ? କାଁ କାଣା ବୋଲସନ୍ ଯେ ହେନ୍ତା। ନାଇଁ, ମୋର୍ ଚାହନି କାଁ କରି ହଉଛୁ? ସବୁ ହୋ। ତୁମେ ବତେଇ ଦିଅ, ମୁଇଁ ତମକୁ ଭିଡିଓ ଲାଗି ପଦେ କହି ଦେଇଥିନି, ହେଲା ମୋର୍ ରଜା, ଦୁଃଖ ମନା ନି ହେବ। ମୁଇଁ କାଏଁଥିର୍ ଲାଗି ଦୁଃଖ ମନା ହେମି? ଆମର୍ ତ ଭିଡିଓ ବନାବାର କାମ ଏ, ମୁଇଁ କାଁ କରି ଦୁଃଖ ମନା ହେଇଯିମି? ହଏ। ହଁ ଯେ ମୁଇଁ ଯେତେବେଲେ କହେସି, ତୁଇ କାଁ ହେଁ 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 ହେସୁ? ହଏ ଯେ ତୁମେ କହିଦିଅ। ହଁ ଯେ ମୁଇଁ କହେଲେ ତୁଇ ଦୁଇ ଲୋକର୍ ପଇସା କାଁ କରି? ମନ୍ ଦୁଃଖ ହେଇଯିବା ବୋଲଥିନି ବୋ ତମର୍। ମୋର୍ କାଏଁଥିର୍ ଲାଗି ମନ୍ ଦୁଃଖ ହେବା? ଭିଡିଓ ଲାଗି ପଦେ କହି ଦେଇଥିନି କିନି। ହେଟା ଗଲା ବୋ, ପ୍ରକୃତରେ ଆମର୍ ବୁଦ୍ଧି ନି ନ। ହଏ ବୋ, ମୁଇଁ ଯେନ୍ କଥା କହୁଥିଲେ ତୁଇ ଅଟକି ଦେବୁ, ତୁଇ କହେଲେ। ତୁମର୍ ବୁଦ୍ଧି ଅଛେ, ମୋର୍ ବୁଦ୍ଧି ଭେଲ୍ ନି ନ। ଯେ ତମକୁ ହେଲେ ତ ସପୋର୍ଟ କରତେ ଗା। ସେ ସପୋର୍ଟ କରନ୍ ନି କରନ୍, ଆମର୍ ଭାଗ୍ୟର କଥା ଏ, ଛାଡ଼। ହେଲେ ଗୁଟେ ଜିନିଷ୍ ଆମକୁ ମନେ ରଖବାର୍ ପଡ଼ବା ଯେ ମୁଇଁ କହୁଥିଲେ ତୁଇ ନି କହେବୁ, ତୁଇ କହୁଥିଲେ ମୁଇଁ ନି, ଦୁହି ଲୋକର୍ କଥା ମାର୍ ଖାଇଯିବା। ଏନ୍ତା ଢିସ୍ ଢାସ୍ ମାର୍ ଖାଇଯିବା, ଜାନିଛୁ? ଏଟା ଭଲ୍ ନି ହୁଏ, ଦୁହି ଲୋକର୍ କଥା ମାର୍ ହେଇଗଲେ କାର୍ କଥା କିଏ ଶୁନବା? ହେଥିଲାଗି ତୁଇ କହେଲେ ମୁଇଁ ନି କହେଁ, ଆରୁ ମୁଇଁ କହେଲେ ତୁଇ ନି କହେବୁ। ହେନ୍ତା। ମୁଇଁ ନି କହେଁ, ତୁମେ କହ। ହଁ, ମୁଇଁ କହୁଛେଁ, ମତେ ଶାଢ଼ୀ ପିନ୍ଧେଇ ଦେ ଆଉ ତୁଇ ଘଏତା ହେଇଯା ତ। ଦେଖବୁ ମୁଇଁ କେନ୍ତା, ମୁଇଁ ମେହେଜି ହେଇଥିଲେ କେତେ ଫଲୋଅର୍ସ ଆର୍ କେତେ ସବସ୍କ୍ରାଇବର ପୁରା ଦୁନିଆକେ ଘିନି ଦେଇଥିତି। ମୁଇଁ ମେହେଜି ହେଇଥିଲେ। ତ ଚୁଡ଼ି ଅଛେ, ପିନ୍ଧ କେନି। ଜାନଲୁ, ଯେନ୍ତା ହେଲେ ଏର୍ରାଟା ଏର୍ରା ରେ ମୋର୍ ଧନ। ଏର୍ରାଟା ଏର୍ରା ଆର୍ ମାଇ ମେହେଜିଟା ମେହେଜି ଅ। ବୁଝିଲୁ? ତ ଚାଲୁନ୍ ବନ୍ଧୁଗଣ, ଭିଡିଓଟା ଆପଣମାନଙ୍କର ମନୋରଞ୍ଜନ ପାଇଁ ଥିଲା। ଆପଣମାନେ ଭିଡିଓ ଦେଖୁନ୍, ଉପଭୋଗ କରୁନ୍। ଆଉ ଫେର୍ କେନ୍ସି ନୂଆ ଭିଡିଓ ଗୋଟେ ଆଏବାର୍ ତକ୍ ମୁଇଁ ତ ନି ରହେ। ମୁଇଁ ରହେମି।